ଅଛେ। ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ଆଜିର୍ ବ୍ଲଗ୍‌ଟା ବହୁତ ଇଣ୍ଟରେଷ୍ଟିଂ ଏ, ଆପଣମାନେ ଫୁଲ୍ ଭିଡ଼ିଓ ଦେଖଲେ ଜାନିପାରବେ। ଆଜିର୍ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ମୋର୍ ଫୁଲ୍ ଡେର ପୁରା ରୁଟିନ୍ ଦେଇଛେଁ, ଯେନ୍ଟା କି ଆପଣମାନେ ବି ଦେଖଲେ ଟିକେ ମୋଟିଭେଟ୍ ହେବେ। ଆଉ ବହୁତ ଦିନୁ ମୋର୍ ରୁଟିନ୍, ପ୍ରାୟ ବର୍ଷେ ଖଣ୍ଡେ ହେଇଗଲାନ ମୋର୍ ଭିଡ଼ିଓ ନାଇଁ ଆସବାର୍, ତ ସେଥିର୍ ଲାଗି ରୁଟିନ୍ ଭିଡ଼ିଓଟା ଆଜି ଦେସି ବୋଲିକରି ମୁଇଁ ଭାବଲି। ତ ଚାଲୁନ୍, ଆଜିର୍ ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ତାର୍ ଆଗନୁ ଟାଇମ୍‌ଟା କହିଦଉଛେଁ, ଇହାଦେ ଟାଇମ୍ ହେଇଯାଇଛେ 7:30। ଖରା ଦିନ, ଇହାଦେ ଟାଇମ୍ ହେଇଯାଇଛେ ଯେନ୍ତା କି 7:30, ଆଉ ଖରା ଦିନେ ଏପ୍ରିଲ ମାସେ ପୁରା ଇହାଦେ 9, 9:30 ହେଲା କି ମାନେ ଲାଗୁଛେ ଯେ ପୁରା ବହୁତ ମାନେ ଖରା ହେଲାନ, 12 ବାଜଲାନ ଭଲିଆ ଲାଗୁଛେ। ତ ଇହାଦେ ମୋର୍ ଦୁହି ଛୁଆ ଶୁଇଛନ୍, ସୌମ୍ୟା, ଶ୍ରୁତି। ତବ୍ ତକ୍ ମୁଇଁ ଆଜକା ଟିକେ ଫ୍ରେଶ୍ ହେଇକରି ଜଲ୍ଦି ଗାଧି କରି ପଲେଇ ଆସ୍ଲି। ଆଉ ଛୁଆମାନେ ଉଠବାର୍ ଆଗରୁ ମୋର୍ ଘରର୍ ସବୁ କ୍ଲିନିଂ ସରିଯାଏସି। ସେଟା ମୁଇଁ ଆପଣମାନଙ୍କୁ ଆଉ ଗୁଟେ ଭିଡ଼ିଓରେ ଆପଣମାନେ ଯଦି କହେବେ ବେଲେ ଦେଖାମି କି ଛୁଆମାନେ ଉଠବାର୍ ପୂର୍ବରୁ ମୋର୍ ଘରର୍ କାମ୍ କାଣା କାଣା ଥିସି। ତ ଇନୁ ଇହାଦେ କାଣା ହଉଛେ, ରାତି ମୁଇଁ ଯେତେ ବାସନ୍ ବର୍ତନ୍ ମଜାମଜି କରିଛେଁ, ସବୁକେ ଇଟା ଟିକେ ସେଟ୍ କରିଦେସି। ଆଗରୁ କାଣା ହଉଥିଲା, ପୁରା ମୁଇଁ ଡାଇରେକ୍ଟ ରଖି ଦଉଥିଲି ସେ ଝୁଡ଼ିରେ, ବେଲେ ସେଥିରେ ପାଣି ହେଇକରି ତଲେ ମାନେ ପୁରା ମଇଲା ହେଇଯାଉଥିଲା ଜାଗାଟା। ତ ସେଥିର୍ଲାଗି ଆଜି ପୁରା ଶୁଖି ସାରଲେ, ଆଜିକାଲି ମୁଇଁ ହେନ୍ତା ହିଁ କରୁଛେଁ, ଶୁଖି ସାରଲେ ଯାଇ ସେଥିରେ ପକଉଛେଁ। ଆଉ ପୁରା ନା ଦୁଇଟା ଛୁଆ ନେଇକରି ଭିଡ଼ିଓ କରବାଟା ମୁସ୍କିଲ୍ ଏ। ତାର୍ ବାଦ୍ ଯଦି ଟିକେ ଟିକେ ଆପଣମାନେ ଜାନିଥିବେ, ଭିଡ଼ିଓ କରବାର୍ ଲାଗି ହେଲେ ଆଉ ଟିକେ ଏକ୍ସଟ୍ରା କ୍ଲିନିଂ ଲାଗ୍ସି, ଯେନ୍ଟା କି ଆମେ ସବୁ ପକେଇ ଦେଇଥିସୁଁ ନର୍ମାଲି ଯଦି ଭିଡ଼ିଓ ନା କଲେ, ଆଉ ପଛେ ଆମେ ସେ ଜିନିଷଟା କ୍ଲିନ୍ କରସୁଁ। କିନ୍ତୁ ଏଇଟା ଏଥି ନା ହୁଏ, ଭିଡ଼ିଓ କଲେ କି ମାନେ ପୁରା କ୍ଲିନିଂଟା ପୁରା ନିହାତି ଜରୁରୀ ଏ। ତ ସେଥିର୍ଲାଗି ମୁଇଁ ଭିଡ଼ିଓଟା ପୁରା ଛୁଆମାନଙ୍କର୍ ଲାଗି, ଛୁଆ ସ୍କୁଲ ଯିବା, ଫିର୍ ବି ଆଜି ସୌମ୍ୟାର ମର୍ଣ୍ଣିଂ କ୍ଲାସ୍ ଏ, ସେ 7 ବଜେନୁ ଗଲାନ, ଆଉ ଶ୍ରୁତି ମା ଇହାଦେ ଶୁଇଛନ୍ ତେଲ୍। ତ ସେଥିର୍ଲାଗି ମୋର୍ ଟିକେ କାମ୍ ହେଇଗଲା। ତ ଇଆଡ଼େ ଚାହାଟା ବସେଇ ଦେଇଛେଁ, ଆଉ ନିନି ଯେତେ ଖେଲଣା ଖେଲସି ସବୁ ତାରଟା ମୁଇଁ ରେଡ଼ି କରି କରି ଆଗନୁ ରଖିଦେଇଥିସି। କାଁ କରି ଉଠଲେ ସେ, ଦେଖୁନ୍, ଯାର୍ ପାଖେ କିଏ ଅଛନ୍, ସେମାନେ, ଛୁଆମାନେ ଉଠଲେ କିଏ କେନ୍କେ ବୁଲେଇ ନେଇଯିବା, କେନ୍କେ ନେଇଯିବା, ସେଥି ଟେନସନ୍ ନାଇନ। କିନ୍ତୁ ମୋର୍ ଛୁଆ ଉଠଲେ କି ଯଦି ତାର୍ ମୁଡ୍ ଉପରେ ଡିପେଣ୍ଡ କରୁଛେ, ସେ ଯଦି କନ୍ଦା ରଡ଼ା ନାଇଁ କରବା, ତାର୍ ପରେ ଯାଇକିରି ମୁଇଁ କିଛି କରିପାରମି। ତ ସେଥିର୍ଲାଗି ମୁଇଁ ତାର୍ ଖେଲନା ମାନେ ଯଦି ମୁଇଁ ରେଡ଼ି କରି ରଖିଦେଇଥିମି, ସେ ଉଠିକରି ଦେଖିକରି ସେଟା ବହୁତ ଖୁସ୍ ହେସି ଆଉ ଖେଲସି ବି। ଆଉ ଘେ ଘେ ତାର୍ ମୁଡ୍ ନାଇଁ ଥିଲେ ନା, ଛୁଆମାନେ ନା ମୋର୍ ସାଙ୍ଗେ ଆସିକରି ଲଟକି ଯିବା, ସେ ଖେଲେ ନାଇଁ କିଛି ନାଇଁ। ତ ଯେ ଏବେ ଟିକେ ଚକିଲଟା ବନାମା, ପିଠଉଟା ଇଏ କରିଦେଇଛେଁ, ବାହାର କରିଦେଇ। କାଣା ହଉଛେ, ଖରା ଦିନେ ନା, ମାନେ ପାନି ବୋତଲ ମାନେ ପୁରା ସାଫ୍ କରି କରି ସକାଲର୍ 7 ବଜେନୁ ରଖଲେ ଯାଇକିରି ଫୁଲ୍ ଡେ ଯାଉଛେ। ଆଉ ବିଶ୍ୱାସ କରୁନ୍, ଆମେ ତିନ୍ ଜଣ ଅଛୁ, ଶ୍ରୁତି ମା, ମୁଇଁ ଆଉ ଏଇଟା ହଜବେଣ୍ଡ ତ ଯାଇଛନ୍ ଗୁଟେ ଜାଗା। ତ ସେଥିରେ ଆମେ, କାଣା ହଉଛେ, ପୁରା ତିନିଟା ବୋତଲ ପ୍ଲସ୍ ଆଉ ଗୋଟେ ଦୁଇଟା ବୋତଲ ପୁରା ସରିଯାଉଛେ। ତ ସେଥିର୍ଲାଗି ପାଏନ୍ଟା, ମାନେ ବେଶୀ ଖରା ଦିନର ଲାଗି ଆଉ ପୁରା ଏତେ ହାଇଏଷ୍ଟ ମାନେ ଗରମ ଲାଗୁଛେ, ନାଇଁ କହୁନ। ଆଉ ଆଗରୁ ଏତେ ଗରମ ନାଇଁ ଲାଗୁଥାଇ, ଇହାଦେ କେନ୍ତା ଏତେ ଗରମ ଲାଗୁଛେ ଯେ ପୁରା ବୁଝି ନାଇଁ ହେବାର୍। ଆର୍ କେଭେ କେଭେ ଦରକାର୍ ପଡ଼ଲେ ମୁଇଁ ବ୍ରେଡ଼୍ କି ଇଟା ମାନେ ସବୁ କରିଦେସି। ବାକି ଯେନ୍ ଦିନ ମୋର୍ ପାଖେ ଟାଇମ୍ ଥିସି, ମୁଇଁ ସବୁବେଲେ ଚେଷ୍ଟା କରସି କି ଛୁଆମାନଙ୍କୁ କିଛି ହେଲ୍ଦି, ମାନେ ପ୍ୟାକେଟ୍ ଫୁଡ଼୍ ମାନେ ସେଟା ଅନହେଲ୍ଦି, ବାକି କିଛି ବେଲେ ଆପତ୍କାଳୀନ ଟାଇମ୍‌ରେ ସେଟା ନାଇଁ ଖାଇଲେ ଆମେ ନାଇଁ ଚଲବାର୍, ସେଟା ବି ଛୁଆମାନେ ଖାଏସନ୍ କେତେବେଲେ କେନ୍ତା। ବାକି ସବୁବେଲେ ମୁଇଁ ଚେଷ୍ଟା କରସି କି ଘରର୍ ଖାନା ମୁଇଁ ଯେତ୍କି ଦେଇ ପାରମି ଛୁଆମାନଙ୍କୁ ସେଟା ଦେସି। କେନ୍ ଦିନ ଇଟା ଚକେଲ୍ ବନେଇ ଦେସି, କେନ୍ ଦିନ ସେ ଗାଜର୍ ଫାଜର୍ ପକେଇକରି ଛୁଆମାନଙ୍କର୍ ଲାଗି ଉପମା କରିଦେସି। ଆଉ ଏନ୍ତାଟା ମାନେ ଛୁଆମାନେ ବେଶୀ ପସନ୍ଦ ବି କରସନ୍। ଆଉ ଯେନ୍ତା ଛୁଆମାନଙ୍କୁ ଅଭ୍ୟାସ କରବେ ସେନ୍ତା ଖାଏସନ୍। ବହୁତ ଲୋକ୍ କହେସନ୍ କି ଶ୍ରୁତିର ଟିକେ ରୁଟିନ୍ ଦେବ, ଆଜି ପର୍ଯ୍ୟନ୍ତ କହେସନ୍ କି ପୁରା ଫୁଲ୍ ଡେ। ତ ମୁଇଁ ଆପଣମାନଙ୍କୁ ଗୁଟେ କଥା ମୁଇଁ ପୁରା କ୍ଲିୟର୍ କହିଦଉଛେଁ, ଶ୍ରୁତିର ପୁରା ସ୍ପେସିଫିକ୍ କେନ୍ସି ଡାଇଟ୍ ହିଁ ନାଇଁନ। ଯେନ୍ଟା ଆମେ ଖାଏସୁଁ, ତାହାକେ ସେନ୍ଟା ପସନ୍ଦ ଲାଗଲେ ଅପସନ୍ କେନ୍ ଫ୍ରୁଟ୍ସ ଏ, ନାହେଲେ ଡ୍ରାଏ ଫ୍ରୁଟ୍ ଏ, ଆଉ ଅଲଗା କିଛି ଅପସନ୍ ନାଇଁନ। ଯେନ୍ଟା ଆମେ ଖାଏସୁଁ ସେଟା ସେ ଖାଏସି ନିଜେ। ଆଉ ଆମେ ବି ଚାଲୁନ୍, ଇହାଦେ ମୁଇଁ ଖାଇଦେମି। ତ ଇହାଦେ ହେଇଗଲା ମୋର୍ ନାସ୍ତା। ଆଉ ଆଜି କେସି ଝଟପଟ ନା କରିନ, ଯେହେତୁ ବେଶୀ ଖରା ହଉଛେ, କିଛି ବି ମାନେ ହେଭି ଖାଇବାର୍ ଲାଗି ମନ୍ ନା ଲାଗବାର୍, ଯେନ୍ଟା ହେଲା ଟିକେ ଚଲେଇ ଦଉଛେଁ। ଆଉ ସୌମ୍ୟା ଥିଲେ ନା ଜିଦି କରସି ଟିକେ ବାଦାମ ଚଟନି କି ଦାଏଲ୍ ଚଟନି ଖାଇବାର୍ ଲାଗି, ତ ଆଜି ମୁଇଁ ହେନ୍ତା କିଛି ନା କରି। ଆଉ ଚାହାଟା ହେଇଗଲା। ଚାହା ସାଙ୍ଗେ ବି ଚକେଲର କମ୍ବିନେସନ୍ ନା ପୁରା ବେଷ୍ଟ, ମତେ ବହୁତ ବଢ଼ିଆ ଲାଗ୍ସି। ତ ଇନୁ ମୁଇଁ ଇଟା ଖାଇ ଖୁଆ ସାରଲି। ତାପରେ ସୌମ୍ୟା ଆସବାର୍ ଆଗରୁ ମୁଇଁ ଭାତଟା ରେଡ଼ି କରି ରଖି ଦେଇଥିମି ବୋଲି ମତେ ବି ମାନେ ଫିଲ୍ ହେଲା କି ତାର୍ ମାନେ ତାକେ ବି ଭୋକ୍ ଲାଗୁଥିବା। ଯାହା ହେଲେ ବି ସେ ଯଦି ଟିକେ ନେଇକରି ଯାଉଛେ ବ୍ରେକଫାଷ୍ଟ ଟାଇପ୍ର, ତ ଟିକେ ସେ ଲଞ୍ଚଟା କରବା ଜଲ୍ଦି ବୋଲିକରି, ତ ସେଥିର୍ଲାଗି ମୁଇଁ ଭାତଟା ବସେଇଦେଲି। ଆଉ ଏକ୍ଚୁଆଲି ପନିପରିବା ବେଶୀ ରହିଯାଉଛେ ଇହାଦେ ଘରେ। ଗୁଟେ ଗୁଟେ ଟାଇମ୍ ଥିସି ବିଲକୁଲ ବି ନାଇଁ ରହେ, ଆଉ ଆଜି ତ ପୁରା ବହୁତଟେ ପନିପରିବା ଅଛେ। ତ ସେଥିର୍ଲାଗି ଭାବଲି ଆଜି କାଣା କରମି, ଆଉ ଡାଲମା ଟିକେ ବନେଇକରି ତାର୍ ସାଙ୍ଗେ ଫେର୍ ମୁଇଁ ଭାବୁଛେଁ କି କୁବିର ଗୁଟେ କିଛି ଅଲଗା ଟାଇପ୍ର କରମି। ଆଉ ଶ୍ରୁତିମା ଦେଖୁନ୍ ଇନୁ ଖେଲୁଛନ୍, ଆଉ ଘେ ଘେ ଟିକେ ସେ ପୁରା ନାନୁ। ତ ଇନୁ କାଣା କରମି କି ମୁଇଁ କୁବିକେ ଧୁଇ କରି କାଟି କରି ପୁରା ଭଲସେ ମାନେ କାଟି କରି ଧୁଇ କରି ରଖିଦେଇଛେଁ। ଆଉ ସେନୁ ତାପରେ ଇଟା ସେ ଯେନ୍ ପୁରା ପ୍ରୋସେସଟା ମୁଇଁ ବତେଇ ଦଉଛେଁ ଆପଣମାନଙ୍କୁ। ମାନେ କୁବିଟା ମୁଇଁ ଆକ୍ଚୁଆଲି ଭାଜି କରି ବି ରଖିଦେଇଛେଁ। ଆଉ ମୁଇଁ ଗୁଟେ ଆଜି ହେଲ୍ଦି ପ୍ରୋସେସରେ ବନଉଛେଁ। ଆଉ କୁବିର ଟେଷ୍ଟଟା ଆଉ ବିଲକୁଲ ନାଇଁ ହିଁ ଲାଗବାର୍। ନାନୁ, ଟିକେ ଚୁପ୍ ରୁହ ଟିକେ। ତ ସେଥିର୍ ଲାଗି ମୁଇଁ ଭାବଲି କି ଆଜି ଗୁଟେ ନୂଆ କିଛି କରମି, ଆଉ ଛୁଆମାନଙ୍କୁ ବି ଯେନ୍ଟା ଭଲ୍ ଲାଗ୍ବା। ଆଉ ହଜବେଣ୍ଡ ଥିଲେ ନା ପୁରା ସେ ତାକୁ ମାନେ ଏଇ ମିଠା ଜିନିଷ୍ ପସନ୍ଦ ନାଇଁ କରନ୍। ତ ଇନୁ ଦେଖିପାରୁଥିବେ, ଗୁଟେ ପିଆଜକେ ମୁଇଁ ଭଲସେ ପୁରା କଟାକୁଟି କରିଦେଇଛେଁ, ଯେନ୍ତା କି ମାନେ ଚିଲିରେ ପଡ଼୍ସି। ଆଉ ଏଇଟା ଟିକେ ହେଲ୍ଦି, ଯେନ୍ତା କି କହୁଛେଁ ମୁଇଁ ହେଲ୍ଦି ୱେରେ ବନେଇଛେଁ। ଆପଣମାନେ ବି ଚାହିଁଲେ ବନେଇ ପାରବେ, ଛୁଆମାନଙ୍କୁ ବି ଦେଇପାରବେ, କିଛି ଅସୁବିଧା ନାଇଁ। ଆଉ ଏଇଟାକେ ଫ୍ରାଏ ନାଇଁ କରି, ଫ୍ରାଏ କରିଥିଲେ କାଣା ହେସି, ଟିକେ ପ୍ରୋବ୍ଲେମ୍ ହେସି, ବେଶୀ ଅଏଲି ଖରା ଦିନ। ମୁଇଁ ଫ୍ରାଏ ନାଇଁ କରି, ଦେଖୁନ୍ ଏଇଟା ଭଜା କରିଦେଇଛେଁ। ଆଉ ତାର୍ ସାଙ୍ଗେ ଏଇଟା ହେଇଗଲା 1 ଚାମଚ କର୍ନଫ୍ଲୋର୍, ସୋୟା, ଚିଲି ସସ୍, ଏନ୍ତା କରି ଦେଇଛେଁ ତିନିଟା ସସ୍। ଆଉ ରାଗ ସସ୍ ଯଦି ଆପଣମାନଙ୍କୁ ପସନ୍ଦ, ଆପଣମାନେ ଦେଇପାରବେ, ଆଉ ଯଦି ପସନ୍ଦ ନୁହେଁ ସେ ବେଲେ ଆପଣମାନେ ନାଇଁ ବି ଦେବେ, କିଛି ଅସୁବିଧା ନାଇଁ। ସବୁକେ ଭଲ୍ ଭାବେ ମିକ୍ସ କରିଦେବେ, ଯେନ୍ତା କି ଟିକେ ବି ମାନେ ଲମ୍ପସ୍ ଟାଇପ୍ର ନାଇଁ ରହେବା। ଆଉ ଇନୁ ଇହାଦେ ଦେଖୁନ୍ ପୁରା ଏଇଟା ଭଲସେ ହେଇଗଲା। ଆଉ ଗୁଟେ ଜିନିଷ୍ କହେବାର୍ କେ ମୁଇଁ ଭୁଲି ଯାଇଥିଲି ଇନୁ, ସେଥିରେ ମୁଇଁ ନୁନ୍ଟା ବି ପକେଇ ଦେଇଥିଲି। ଆଉ ନୁନ୍ଟା ବି ପକେଇଦେଲେ ଭଲସେ ମେଲ୍ଟ ହେଇଯିବା। ଆଉ ଏଇଟା ଏନ୍ତା ଆପଣମାନେ ଏଥିରେ ଦେଇଦେବେ। ଆଉ ମାନେ ଟିକେ ମାନେ ସାଇଡ଼୍ ଡିଶ୍ କହୁନ୍ ତ, ମାନେ ଡାଲମା ଯଦି ହେଇଛେ ବେଲେ କିଛି ଟିକେ ଚଟପଟା ହେଲେ ଯେ ତାର୍ ସାଙ୍ଗେ ଟେଷ୍ଟ ଲାଗ୍ବା ବୋଲି ସେଥିର୍ ଲାଗି ମୁଇଁ ଭାବିକରି କଲି। ଆଉ ହଜବେଣ୍ଡ ଥିଲେ ପ୍ରାୟ ଏ ଡିଶ୍ ମାନଙ୍କୁ ବିଲକୁଲ ପସନ୍ଦ ନାଇଁ କରନ୍, ଯେମିତି ସସ୍ ପଡ଼ବା ସେ ଖାନ୍ ହିଁ ନାଇଁ। ତ ଆପଣମାନେ କଲର୍କେ ଟିକେ ନାଇଁ ଯିବେ, କଲର୍ ମୁଇଁ ଫୁଡ଼୍ କଲର୍ ବି ୟୁଜ୍ ନାଇଁ କରି କି କିଛି ନାଇଁ, ନର୍ମାଲ୍ ମାନେ ଯେନ୍ତା କି କହିଲି ହେଲ୍ଦି ୱେରେ ହେନ୍ତା ହିଁ କରୁଛେ, ଖାଲି ସିଝିଥିବାର କଥା ଟିକେ। ବାକି ଟେଷ୍ଟ ବରାବର ଆସ୍ଲା, ଟେଷ୍ଟରେ ବି କିଛି ପ୍ରୋବ୍ଲେମ୍ ନାଇଁ। ଲାଷ୍ଟକେ ଟିକେ ବ୍ଲାକ୍ ପେପର୍ ପାଉଡ଼ର ଟିକେ ସେଥିରେ ପକେଇଦେବେ, ବସ୍ ରେଡ଼ି ହେଇଗଲା। ଆଉ ଆପଣମାନଙ୍କର ସାଙ୍ଗେ ମୁଇଁ ବହୁତ ଦିନ ପରେ ଏଇଟା ଯୁଡ଼ି ହଉଛେଁ। ଆଉ ମେନ୍ କଥା କାଣା କହେମି, ମାନେ ଛୁଆମାନଙ୍କରନୁ ନେଇକରି ଭିଡ଼ିଓଟା କରି ବି ନାଇଁ ହେବାର୍, ଆଉ ଯଦି ବି ଭିଡ଼ିଓ କରିଦେବେ ଏଡ଼ିଟ୍ କରି ନାଇଁ ହେବାର୍। ତ ସେଥିର୍ ଲାଗି ଆଉ ଆମେ ପୁରା 2-3 ମାସ୍ ହେଲା ପୁରା ଭଲସେ, 2-3 ମାସ୍ ଆଗରୁ ବୁଲାବୁଲି ବି ବହୁତ କରିଥିଲୁ। ସେ ଟାଇମ୍ରେ ବି ମୁଇଁ ବେଶୀ ଭିଡ଼ିଓ ନାଇଁ ଦେଇ, କଣ୍ଟିନ୍ୟୁ ନାଇଁ ରହି, ମାନେ ସେଥିର୍ ଲାଗି ଆଉ ଭିଡ଼ିଓଟା ପୁରା ଆକ୍ଚୁଆଲି ଛାଡ଼ି ବି ଦେଇଥିଲି। ତ ଏବେ ଟିକେ ଭାବୁଛେଁ, ନିଜର ବି ମାଇଣ୍ଡ ଫ୍ରେଶର ଲାଗି ଆଉ ଟିଭି, ୟୁଟ୍ୟୁବ୍ ଇ ସବୁ ଜିନିଷ୍ ସବୁବେଲେ ବି ଦେଖବାରଟା ବି ଭଲ୍ ନୁହେଁସେ। ତ ସେଥିର୍ ଲାଗି ଭାବୁଛେଁ କି ନିଜେ ନିଜେ ବି କିଛି ଗୁଟେ କଲେ ମାନେ ନିଜକେ ବି ଭଲ୍ ଲାଗ୍ବା ଆଉ ପଜିଟିଭ୍ ଲାଗ୍ବା, ମେନ୍ କଥା। ତ ସେଥିର୍ ଲାଗି ଆଉ ଲଙ୍ଗ୍ ଭିଡ଼ିଓକେ ମୋର୍ ବହୁତ ସାରା ଭ୍ୟୁଅର୍ସ ବି କହିଥିଲେ କି ଦିଦି, ଲଙ୍ଗ୍ ଭିଡ଼ିଓଟା ଦିଅ, ଲଙ୍ଗ୍ ଭିଡ଼ିଓଟା ବହୁତ ବଢ଼ିଆ ଲାଗୁଛେ। ଆଉ ସର୍ଟ ଭିଡ଼ିଓ ମାନେ ଆପଣମାନେ ଦେଖିପାରବେ, ସର୍ଟ ଭିଡ଼ିଓ ମାନେ ବି ମୁଇଁ ଡେଲି ଗୁଟେ ଗୁଟେ ପକଉଛେଁ, ସେଥି ବି ଆପଣମାନଙ୍କର ବହୁତ ଭଲ୍ ପାଇବାର ଅଛେ। ଆଉ ହେନ୍ତା ଭଲ୍ ପାଉଥିବେ, ଆଉ ଯେନ୍ତା କି ସର୍ଟକେ ଭଲ୍ ପାଉଛନ୍, ହେନ୍ତା ଟିକେ ଲଙ୍ଗ୍ ଭିଡ଼ିଓକେ ଭଲ୍ ପାଇବାର ଦେବେ। କାଏଁଥିର୍ ଲାଗି ବେଲେ ଲଙ୍ଗ୍ ଭିଡ଼ିଓକେ ଭଲ୍ ପାଇଲେ ତାପରେ ମୁଇଁ, ମାନେ ମତେ ବି ମୋଟିଭେଟ୍ ଲାଗ୍ବା କି ଡେଲି ଗୁଟେ ଲଙ୍ଗ୍ ଭିଡ଼ିଓ କି କିଛି ଗୁଟେ ଭଲ୍ ରେସିପି। ସର୍ଟ ଭିଡ଼ିଓ ତ ଜାନିଛନ୍, କେନ୍ସି ବି ଇନଗ୍ରିଡ଼ିଏଣ୍ଟ ଲିଷ୍ଟ ନାଇଁ ପଡ଼େ, ଆପଣମାନେ, ବେଶୀ ମାନେ ଲେଖି ବି ନାଇଁ ହୁଏ ସେଥିରେ, ଟିକେ ଟିକେ ମୁଇଁ କଧରି ଦେସିନ। ତ ବେଲେ ସେଥିର୍ଲାଗି ଲଙ୍ଗ୍ ଭିଡ଼ିଓ ଯଦି ବନାଲେ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଆପଣମାନେ ନିହାତି ମତେ କମେଣ୍ଟ କରି କରି ବି ବତାବେ। ଆଉ ଇ ଭିଡ଼ିଓଟା ବି ବହୁତ ମେହନତରେ ବନେଇଛେଁ, ଆପଣମାନଙ୍କୁ ଇ ଭିଡ଼ିଓଟା ବି କେନ୍ତା ଲାଗଲା ନିହାତି କମେଣ୍ଟ କରି କରି ବତାବେ। ଆଉ ଦେଖୁନ୍, ଇହାଦେ ଟାଇମ୍ ହେଇଯାଉଛେ 3:30। ଏଇ ଟାଇମ୍ରେ ଛୁଆମାନେ ମୋର୍ ଶୁଇଥିସନ୍, ତ ସେ ଆର ରୁମ୍ରେ ଯଦି ବି ଶୁଇଥିବେ, ତ ସେଥିର୍ଲାଗି ମୁଇଁ କାଣା କରସି କି ନାଇଁ, ମତେ ଏଇ ଟେବଲ୍ରେ ଯେନ୍ ଖାନା ପିନା ହେଇଥିସି, ଏଇଟାକେ ପୁରା ଭଲ୍ ଭାବେ ସଫାସଫି କରି କରି ତାପରେ ଯାଇକିରି ମୁଇଁ ଟିକେ ଭଲ୍ ନିଶ୍ୱାସ ନେଇ ପାରସି। ନାହେଲେ ମତେ ପୁରା କାଣା ଲାଗ୍ସି କୁହନ୍ ତ, ମାନେ ଘର୍ ଯଦି ମାନେ ଖରାପ କରି ପଡ଼ିଥିବା, ମାନେ ମୁଡ଼େ ଏତେ ମୁଡ୍ ଦୁଖାବା ଯେ ମାନେ ଗୁଟେ ବଡ଼୍ ପାହାଡ଼ଟେ କିଏ ମୁଡ୍ ଉପରେ ଥୁଇ ଦେଇଛେ। ବେଟର୍ ଘର୍ କ୍ଲିନ୍ କଲେ ନିଜକେ ବି ହାଲକା ଲାଗ୍ବା ଆଉ ପଜିଟିଭ୍ ଲାଗ୍ବା। ଆଉ କେନର୍ ସାମାନ କେନ ଥୁଇଦେଲେ, କାଣା କଲେ, ଇଟା ମତେ ବହୁତ ଟେନସନ୍ ଲାଗ୍ସି। ମେନ୍ କଥା, ଯେନ୍ ଜିନିଷ୍ ହଜବେଣ୍ଡ ଥିଲେ ମତେ ଏକ୍ସଟ୍ରା କାମ୍ କରବାର୍କେ ଇଥିର୍ ଲାଗି ପଡ଼୍ସି, ମାନେ ସେ ଟାୱେଲ୍ ରଖିଦେବେ କେନ, ତାକର୍ ସାର୍ଟ ଚାରିଟା ପାଲ୍ଟିବେ କେନ ରଖିଦେବେ, ଇଥିର୍ ଲାଗି। ଆଉ ମେନ୍ କଥା, ଇହାଦେ ମତେ ଆଉ ଗୁଟେ ଯୁଡ଼େ ଗଡ଼ରେଜ୍ ବି ଦରକାର୍ ଅଛେ, ମାନେ ଆଲମିରା ଟାଇପ୍ର। ଛୁଆମାନେ ଯେହେତୁ ବଡ଼୍ ହେଲେନ, ସମସ୍ତଙ୍କର ସ୍କୁଲର ଅଲଗା ରହୁଛେ, ତାପରେ ଖେଲବାରଟା ଅଲଗା ରହୁଛେ, ତାପରେ ଘରେ ପିନ୍ଧବାରଟା ଅଲଗା ରହୁଛେ, ମାନେ କପଡ଼ା ମାନେ ଦିନୁ ଦିନକେ ବଢ଼ତେଲ୍ ବଢ଼ୁଛେ। ତ ମୁଇଁ କାଣା କରୁଛେଁ କି ନାଇଁ, ମାନେ ସବୁ ଇଟା ଦେଖୁନ୍, ସାଇଡ଼୍ରେ ମୁଇଁ ରଖିଦେଇଛେଁ। ଆଉ ଇଟା ଆକ୍ଚୁଆଲି ଗୁଟେ କ୍ଲିପ୍, ଇଟା ମିଲନ ଭାଇ ଥିଲା ରହେ। ଆଉ ପୁରା ଇଟା ମାନେ ବି ମତେ ସବୁ ସଜାବାର୍କେ ରଖବାର୍କେ ହେଲେ ମତେ ବହୁତ ସାରା ମାନେ ମେହନତ ଲାଗ୍ସି। ଆଉ ଏଇ ବି ତାର୍ ଗୁଟେ କାମ୍ କରୁଥିଲା ଏଇଟା। ଆଉ ହେଇଗଲା ମୋର୍ ଏଇଟା। ତାପରେ ମୁଇଁ ଏଇଟା କାଣା କରମି, ସେ ଡାଇନିଂ ଟେବୁଲ୍ ଉପରେ ଗୁଟେ କପଡ଼ାଟେ ପକେଇଦେମି। ଆଉ ଏନ୍ତା ତାର୍ ମାନେ ଯେତେବେଲେ ପଜିଟିଭ୍ ଲାଗ୍ସି କରବାର୍ ଲାଗି କାମ୍ ନା, ବହୁତ ଭଲ୍ ଲାଗ୍ସି। ଯେତେବେଲେ ମାଇଣ୍ଡ ଭଲ୍ ଥିସି ସେତେବେଲେ ଆଉ ଘର୍ ଯଦି ବି କ୍ଲିନ୍ ରହେଲା, ମାଇଣ୍ଡ ଅଟୋମେଟିକ୍ ଭଲ୍ ରହେସି। ତ ଏଇଟା ଦେଖିପାରୁଥିବେ, ମୋର୍ ଗ୍ୟାସ୍ଟା ବି ବହୁତ ମଇଲା ହେଇଛେ, ମାନେ ଏତେ ମାନେ ନା କହୁନ। ଆର୍ ସେଟା ବି ପୁରା ଭଲ୍ ଭାବେ ମୁଇଁ କ୍ଲିନ୍ କରିଦେମି। ଆଉ ପୁରା ଘର୍ ଡିପ୍ କ୍ଲିନ୍ ୱିକଲି ଯଦି ଗୁଟେ ଗୁଟେ ଥର୍ କଲେ କାଣା ହେସି ନା, ପୁରା ୱିକ୍ଟା ଆମର୍ ବଢ଼ିଆ ଯାଏସି। ଆଉ ମୁଇଁ ଅଧା କଧରି କଧରି ନାଇଁ କରେଁ ବି, ଆଉ ଯେତେବେଲେ କରସି ସେତେବେଲେ ପୁରା ମୁଡ୍ ପୁରା ମତେ ଖରାପ୍ ଲାଗିଯାଏସି, ମାନେ ପୁରା 4-5 ଘଣ୍ଟା ସେଥିରେ ହିଁ ମୋର୍ ଇଏ ହେଇଯାଏସି, ବେଲାକେ ତ ଶୁଇପାରେନି। ତ ଏନ୍ତା କରି କରି ଇଟା ହେଇଗଲା। ଆଉ ଇହାଦେ ଛୁଆମାନେ ବି ଉଠିଗଲେନ, ଆଉ ଇହାଦେ ଏମାନେ ବି ଖେଲିଯିବେ। ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗୁଛେ, ଆପଣମାନେ ନିହାତି କମେଣ୍ଟ କରି କରି ମତେ ବତାବେ। ଆରୁ ଯେ ଛୁଆମାନଙ୍କୁ ଆକ୍ଚୁଆଲି ଖାଇବାର୍କେ ଦେଇ ଦୁଆ ସାରଲେ, ତାର୍ ପରେ ମୋର୍ ଯେତେ କାମ୍ ଥିସି, ମଜା ମଜି, ଇ ସବୁ ଜିନିଷ୍ ମୁଇଁ 3:30ରୁ 4 ବଜେ କରିଦେସି। କେନ୍ଥିର୍ ଲାଗି ବେଲେ, ମାନେ ଛୁଆମାନଙ୍କୁ ନେଇକରି କାମ୍ କରି ନାଇଁ ହୁଏ। ସେମାନେ ଆସ୍ଲେ ମୋର୍ ଉପରେ ଡିପେଣ୍ଡ ଥିସନ୍ କି ମୋର୍ ମା ଟିକେ ମତେ ଟାଇମ୍ ଦେବା ଆଉ ମୋର୍ ସାଙ୍ଗେ ହିଁ ଚିପକି କରି ଥିସନ୍। ତ ସେଥିର୍ଲାଗି ମୁଇଁ ହେନ୍ତା କରସି ଯେ ଯେତେବେଲେ ଛୁଆମାନେ ନାଇଁ ଥିସନ୍ ସେତେବେଲେ ଆଉ ମୋର୍ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କୁ ବି ମୁଇଁ ଟାଇମ୍ ଦେସି ଟିକେ ଟିକେ, କେତେବେଲେ କଲ୍ କରି ପକାସି, ତାପରେ କଥା ହେଇ ହେଇ ଏନ୍ତା କରି କରି ମୋର୍ କାମଟା ଇଜି ହେଇଯାଏସି। ଆଉ ଇଟା ଦେଖୁନ୍, ବହୁତ ସାରା ବର୍ତନ ବି ରହିଯାଇଛେ। ତ ସେଥିର୍ଲାଗି ବର୍ତନଟା ବି କ୍ଲିନ୍ କରିଦେଲେ, ମାନେ ଯେତେବେଲେ ତକ୍ ଭାବୁଥିବେ କି ପଛେ କର୍ମି, ପଛେ କର୍ମି, ସେ ପଛେ କରବାରଟା ମାନେ ଏତେ ମାନେ ଇଏ ହେଇଯାଏସି ଯେ ନା କହନ। ତ ସେଥିର୍ଲାଗି ମୁଇଁ ଭାବସିଁ କି ଟିକେ ଜଲ୍ଦି ଜଲ୍ଦି ଛୁଆମାନେ ଇଏ କରିଦେଲେ ହେଇଯିବା। ଆଉ ଇଟା ଦେଖୁନ୍, ମନଷ୍ଟାର ଥିଲା ଫ୍ରିଜରେ, ତ ଛୁଆ ଆନିକରି ମତେ ଦଉଛେ ସେ ପିଇବାର୍ ଲାଗି। ତୁରନ୍ତ ଫେର୍ ତାର୍ ନିକେ ଯିବାର୍କେ ପଡ଼ଲା, କେନ୍ଥିର୍ ଲାଗି ଛୁଆକେ ମନଷ୍ଟାର ତ ବିଲକୁଲ ମନା ଏ, ଆଉ ସେ ଆନି ପକେଇଛେ। ଆଉ ଇହାଦେ ଦେଖୁନ୍, ଷ୍ଟିଲ୍ ଜଗ୍ଟା ବି ମୋର୍ ପୁରା ଭଲସେ ମୁଇଁ ୱାଶ୍ କରିଦେଲି। ଆଉ ତାପରେ ପାଣି ଏଇଟା ଏଥିରେ ବି ଗୁଟେ ଜଗ୍ ରଖିଦେମି, ଯେ ଯଦି ଇନଷ୍ଟାଣ୍ଟ ଯଦି ପିଇବାର୍କେ ଚାହେବା ଖରା ଦିନେ, ତ ଗ୍ଲାସ୍ ସେଟ୍ଟା ବି ମୁଇଁ ରଖିଦେମି ଇନୁ, କେନୁ କହିଲେ ଟେବଲ୍ରେ। ଆଉ ସେ ଟେବୁଲ୍ନୁ ଯେନ୍ ଚାହେବା ନେଇକିରି ପିଇ ପାରବା। ଆଉ ଏନ୍ତା କରିକିରି ମୁଇଁ ଗ୍ଲାସ୍ଟେ ବି ରଖିଦେଲି। ଆଉ ଆଜିର୍ ବ୍ଲଗ୍ଟା ଫ୍ରେଣ୍ଡସ୍, ଆପଣମାନଙ୍କୁ କେନ୍ତା ଲାଗଲା ନିହାତି କମେଣ୍ଟ କରବେ। ଏତେ ମେହନତରେ ଯଦି ଭିଡ଼ିଓ ବନା ହେଇଛେ, ଯଦି ଭଲ୍ ଲାଗଲା ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ନିହାତି କରବେ, ଯେନ୍ଟା କି ମତେ ବି ମୋଟିଭେସନ୍ ମିଲବା କି ମୁଇଁ ବି ଆଗକେ ଭିଡ଼ିଓ କରମି। ଆଉ ଚାଲୁନ୍, ଆଜିର୍ ବ୍ଲଗ୍ଟା ମୁଇଁ ଇନୁ ଏଣ୍ଡ କରୁଛେ। ଆଉ ସମସ୍ତେ ଭଲସେ ଥିବେ ଆଉ ଭିଡ଼ିଓଟା ଜରୁର ଦେଖୁଥିବେ। Thank you, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ।